ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା। ସମ୍ବଲପୁରର ମାଟି ପାନି ଝରସି ହୀରା ନୀଲା, ଜେ ଜେ ମା ସମଲେଇ ଗୋ ଧଏଁ ଧଏଁ ତୋର ଲୀଲା। ଇ କବିତା, ଇ ଗାନା ଆପଣମାନେ ନିହାତି ଭାବରେ ଶୁନିଥିବେ। ଆଜି ଜାନମା ସମ୍ବଲପୁରୀ ଭାଷା ସାହିତ୍ୟର ଜନକ, ଯିଏ ସମ୍ବଲପୁରୀ ଭାଷାର ଉଜ୍ଜ୍ୱଳ ଭବିଷ୍ୟତ ଦେଖିଥିଲେ ଆଉ ସମ୍ବଲପୁରୀ ଭାଷା ଉଦ୍ଧାର କରବାର୍ ଲାଗି ମୂଳରୁ ହିଁ ନିଜର ଜୀବନକେ ସମ୍ବଲପୁରୀ ଭାଷା, କଳା, ସାହିତ୍ୟ, ପରମ୍ପରା ପ୍ରତି ସମର୍ପିତ କରିଦେଇଥିଲେ, ଗୁରୁଶ୍ରୀ ସତ୍ୟନାରାୟଣ ବହିଦାର, ଯାହାଙ୍କର ଜନ୍ମଦିନକେ ଆମେ ସଭେ ସମ୍ବଲପୁରୀ ଦିନ ଭାବେ ମନାସୁଁ। ତ ଆସୁନ୍ ଜାନମା ମାଟିର ମହାନ କବି ଗୁରୁଶ୍ରୀ ସତ୍ୟନାରାୟଣ ବହିଦାରଙ୍କର ସଂଘର୍ଷମୟ ଜୀବନ ବିଷୟରେ। ଗୁରୁଶ୍ରୀ ସତ୍ୟନାରାୟଣ ବହିଦାର ଜନମ ହେଇଥିଲେ 1913 ଅଗଷ୍ଟ 1 ତାରିଖ ଦିନ ସୋନପୁରନେ, ପିତା ମିତ୍ରଭାନୁ ବହିଦାରଙ୍କର ଘରେ। ମାତ୍ର 10 ବର୍ଷର ବୟସନେ ନିଜର ମା'କେ ହରାଲା ପରେ ସମ୍ବଲପୁରନେ ନିଜର ପିଉସୀ ତାଙ୍କୁ ଲାଲନ ପାଲନ କରିଥିଲେ। ଭୁଲିପଡ଼ା ପ୍ରାଥମିକ ସ୍କୁଲ, ପଟ୍ଟନାୟକ ଏମ୍ଇ ସ୍କୁଲ, ପରେ ପରେ ଜିଲ୍ଲା ସ୍କୁଲନେ ସେ ପାଠ ପଢ଼ିଥିଲେ। ଛୁଆବେଲୁ ହିଁ ସାହିତ୍ୟ ପ୍ରତି ତାଙ୍କର ବିଶେଷ ଆଗ୍ରହ ଥିଲା। ଛାତ୍ର ସମୟାନୁ ହିଁ ସେ ପ୍ରତିବିମ୍ବ, ଶ୍ରୀପୁରା ବୋଲିକରି ହାତ ଲେଖା ପତ୍ରିକା ସମ୍ପାଦନ କରିଥିଲେ। 1930ନେ ମେଟ୍ରିକ ପାସ୍ କଲା ପରେ କଲେଜ ପଢ଼ବାର୍ ବହୁତ ଇଚ୍ଛା ଥିଲେ ବି ଆର୍ଥିକ ସ୍ଥିତି ଭଲ୍ ନାଇଁ ଥିବାର୍ ଲାଗି କଲେଜ ପଢ଼ି ନାଇଁ ପାରଲେ। କାଏଜେ ବୋଲିକରି ଉଚ୍ଚ ଶିକ୍ଷାର୍ ଲାଗି ସେ ସମୟାନେ କଲକତା ନାଇଁ ତ କଟକ ଯିବାକେ ପଡ଼ୁଥିଲା। ତାର୍ ପରେ ସେ ସିଟି କଲେ। 1936ନେ ସିଟି ପାସ୍ କଲା ପରେ 1937ନେ ତୃତୀୟ ଶିକ୍ଷକ ଭାବେ ନିଜର ଶିକ୍ଷକତା ଜୀବନ ଆରମ୍ଭ କଲେ। ପରେ 1940ନେ ମେଲଛାମୁଣ୍ଡା ଭର୍ଣ୍ଣାକୁଲାର ସ୍କୁଲକେ ହେଡ଼ମାଷ୍ଟର ହେଇକରି ବଦଲି ହେଲେ। ତାଙ୍କର ଶିକ୍ଷକତା ଜୀବନର ଶେଷ ଆଉ ବେଶୀ ସମିଆ 1946ରୁ ଅବସର ନେବା ତକ୍ ଜିଲ୍ଲା ସ୍କୁଲନେ ବିତେଇଥିଲେ। ସେ ସମିଆନେ ସଭେ ସମ୍ବଲପୁରୀ ଭାଷାରେ ତ କଥା ହେଉଥିଲେ, ହେଲେ ଭାଷା ହେତେ ସମୃଦ୍ଧି ଲାଭ ନାଇଁ କରିଥାଇ ତାଲି। କବି ଗଙ୍ଗାଧର ମେହେର ଯେନ୍ତା କହେସନ୍, "ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯେବେ ଜ୍ଞାନୀ ଗଣରେ ଗଣିବା ଅଜ୍ଞାନୀ ରହିବେ କାହିଁ?" କବି ଶ୍ରୀ ସତ୍ୟନାରାୟଣ ବହିଦାର ସେନ୍ତା ହିଁ ନିଜର ଭାଷା, କଳା, ସାହିତ୍ୟ, ପରମ୍ପରା ପ୍ରତି ତାଙ୍କର ସମ୍ପୂର୍ଣ୍ଣ ଜୀବନକେ ଉତ୍ସର୍ଗ କରି ଦେଇଥିଲେ। ଆଉ ସବକୁ ବାର୍ତ୍ତା ଦେଉଥିଲେ ନିଜର ପିନ୍ଧନା, ଉଢ଼ନା, ଖାନା, ପିନା, ନାଚ, ଗାନାକେ ବଚେଇ କରି ରଖବାର୍ ଲାଗି। ଆଉ ସେ ସମିଆନେ ଓଡ଼ିଆ ସାହିତ୍ୟ ଯେନ୍ କବିମାନେ ଲେଖୁଥିଲେ, ତାଙ୍କୁ ପ୍ରେରଣା ଦେଉଥିଲେ ନିଜର ଭାଷା ସମ୍ବଲପୁରୀରେ ଲେଖବା ଲାଗି। ଆଉ ତାଙ୍କର ସାଙ୍ଗେ ସମ୍ବଲପୁରୀ ସାହିତ୍ୟ ସଂସ୍କୃତିର ଚର୍ଚ୍ଚା ବି କରୁଥିଲେ। ଆଉ ସେ ଲେଖିଥିଲେ, ସମ୍ବଲପୁରର ତୁମ୍ବେ ବାବୁ, ତୁମର ସମ୍ବଲପୁର, ଅବ୍ବଲ ସମ୍ବଲପୁରୀ ଲେଖ, ସମ୍ବଲପୁରୀ ସୁର। ତାଙ୍କର ବିଷୟନେ ମାଟିର କବି ବିନୋଦ ପଶାୟତ କାଣା କହୁଛନ୍ ଯେ, ଆସୁନ୍ ଟିକେ ଦେଖି ପକାମା। ସମ୍ବଲପୁରୀ ଅବଗା ସମ୍ବଲପୁରୀ ଲେଖ, କହ ସମ୍ବଲପୁରୀ, ଲେଖ ସମ୍ବଲପୁରୀ, ପୁରୀ ତ ପୁରୀ ସମ୍ବଲପୁରୀ। ତାର ଭିତରେ ଆମର ସମ୍ବଲପୁରୀ ଭାଷା ଅଛେ, ସେ ସମ୍ବଲପୁରୀ ଭାଷାକୁ ଆମେ ଉପରକୁ ଉଠେଇବା ଆର୍ ତାକେ ଆମେ ବିଶ୍ୱ ଦରବାରରେ ପରିଚିତ କରାମା ବୋଲିକରି ମତେ ଯେତେବେଳେ ଏନକରେଜ କଲେ, ସେଠାରୁ ମୁଁ ସମ୍ବଲପୁରୀ ଭାଷାରେ ଆରମ୍ଭ କଲି। ଗୁରୁଶ୍ରୀ ସତ୍ୟନାରାୟଣ ବହିଦାରଙ୍କର ସ୍ତ୍ରୀଙ୍କର ନାଁ ହେଲା ତିଅରିଣୀ ବହିଦାର, ଝିଙ୍କର ନାଁ ହେଲା ଯାଜ୍ଞସେନୀ ବହିଦାର। ବିହା ହେବାର 10 ବର୍ଷ ଭିତରେ ହିଁ ତାଙ୍କର ସ୍ତ୍ରୀଙ୍କର ଦେହାନ୍ତ ହେଇଥିଲା। ଜୀବନରେ ଯେତେ ଦୁଃଖ କଷ୍ଟ ଆସଲା ପରେ ବି କେବେ ଲେଖବାଟା ନାଇଁ ଛାଡ଼ି, କେବେ ନିଜର ଭାଷାର ପ୍ରତି ଯେନ୍ ଭଲ୍ ପାଇବାଟା ଥିଲା, ସେ ଭଲ୍ ପାଇବାଟା କେବେ କମି ନାଇଁ କରି। ସେ ସମିଆନେ ଓଡ଼ିଆ ସାହିତ୍ୟ ସମୃଦ୍ଧି ଲାଭ କରିଥିଲା ଆଉ ବହୁତଟେ କବି ଓଡ଼ିଆ ସାହିତ୍ୟନେ ଲେଖୁଥିଲେ। ହେଲେ ଗୁରୁଶ୍ରୀ ସତ୍ୟନାରାୟଣ ବହିଦାର ନିଜର ମୂଳ ଭାଷା ସମ୍ବଲପୁରୀରେ ହିଁ ଲେଖୁଥିଲେ। ଆଉ ସେ ଭାବିଥିଲେ ସମ୍ବଲପୁରୀ ଭାଷା ଦିନେ ନେ ଦିନେ ବିଶ୍ୱ ଦରବାରନେ ନାଁ କରବା ବୋଲିକରି। ଆଜି ଆମର୍ ସମ୍ବଲପୁରୀ ଭାଷାର ଗୀତ୍ ରଙ୍ଗବତୀ, ରସରକେଲି, ମାଏଲା ଜଡ଼ ବିଶ୍ୱ ଦରବାରନେ ଆମର୍ କଲା, ଆମର୍ ସଂସ୍କୃତି, ଆମର୍ ଗାନା ବାଜନା ନାଁ କରିଛେ, ଆଉ ବିଶ୍ୱ ଦରବାରନେ ଆମର୍ ଭାଷା ସମୃଦ୍ଧି ଲାଭ କରିପାରିଛେ। ସେ ସମ୍ବଲପୁରୀ ବ୍ୟାକରଣ ଓ ଅଭିଧାନ ଲେଖବାରେ ସଫଲ ହେଇଥିଲେ। ତାଙ୍କର୍ ସମ୍ବଲପୁରୀ ଭାଷା ପ୍ରତି ବହୁତ ବଡ଼ ଅବଦାନ ଥିଲା। ସମ୍ବଲପୁରୀ ଭାଷାର ଶବ୍ଦ ବିଭାଗ 1975, ସଂକ୍ଷିପ୍ତ ସମ୍ବଲପୁରୀ ବ୍ୟାକରଣ ଓ ରଚନା 1977। 1980 ଡିସେମ୍ବର 31 ତାରିଖ ଦିନ ଗୁରୁଶ୍ରୀ ସତ୍ୟନାରାୟଣ ବହିଦାର ସବକୁ ଦୁଃଖର ସାଗରନେ ଭସେଇ କରି ପରଲୋକ ଗମନ କରିଥିଲେ। ତାଙ୍କର୍ ସମ୍ବଲପୁରୀ ଭାଷା, କଲା, ସାହିତ୍ୟ ପ୍ରତି ଯେନ୍ ଅବଦାନ ଥିଲା, ସେ ସବୁକେ ମନେ ପକାବାର୍ ଲାଗି ତାଙ୍କର୍ ଜନମଦିନ ଅଗଷ୍ଟ 1 ତାରିଖ ଦିନକେ ସମ୍ବଲପୁରୀ ଦିନ ଭାବେ ପଶ୍ଚିମ ଓଡ଼ିଶାର ସବୁ ଜିଲ୍ଲା, ଭିନ୍ ଭିନ୍ ଅନୁଷ୍ଠାନ ଆଉ ଭିନ୍ ଭିନ୍ ଜାଗାନେ ବହୁତ ଧୁମଧାମ ଭାବେ ସମ୍ବଲପୁରୀ ଦିନ ଭାବେ ମନେଇ ଆସୁଛୁଁ। ଯେନ୍ ଦିନ ଆମେ ସମ୍ବଲପୁରୀ ଖାଇସୁଁ, ସମ୍ବଲପୁରୀ ପିନ୍ଧସୁଁ, ସମ୍ବଲପୁରୀ ଉଢ଼ସୁଁ ଆଉ ସମ୍ବଲପୁରୀ ଗୀତ ଗାନାରେ ନାଚସୁଁ, ଝୁମସୁଁ ଆଉ ସମ୍ବଲପୁରୀ ସାହିତ୍ୟର ଚର୍ଚ୍ଚା ବି କରସୁଁ। ମାଟିର୍ କବି ବିନୋଦ ପଶାୟତ, ଯିଏକି ସତ୍ୟନାରାୟଣ ବହିଦାର ଆଜ୍ଞାଙ୍କୁ ନିଜର ଗୁରୁ ବି ମାନସନ୍, ସେ ତାଙ୍କର୍ ଶ୍ରଦ୍ଧାଞ୍ଜଲି ଦେଇକରି ଛୋଟେ କବିତା ବି ଲେଖିଛନ୍। ତାଙ୍କର୍ କବିତା ଟିକେ ବି ଦେଖି ପକାମା। ହରୁ ହରଦମ ପଢ଼ସି ହେତୁ ତୁମର କଥା ଗୁରୁ, ମୁହଁଟା ତମର ଝଲକୁଥିସି ଆମକୁ ଅଧା ଧୁରୁ। ଆମକୁ ଛାଡ଼ି ଗୁରୁ ମହାପୁରୁ କେନେ ଲୁକି ଦେଲ, ତୁମର ବିନା ସତ୍ କହୁଛେଁ ଭାଙ୍ଗସି ମନର ବଲ। ରୁଇଲ ଇନେ ଭାଷାର ପଲ୍ହା କେତେ ମେହନତ କରି, ରୁଇଲ ଇନେ ଭାଷାର ପଲ୍ହା କେତେ ମେହନତ କରି, ବର୍ଷା ପାନି ଉହୁଲି ଯିବା ନାଇଁ ବାନ୍ଧଲେ ଆରି। ଇନ ଭଗାରି ଯେତେ ତେତେ ମାଡ଼ ଲାଗସନ୍ ଲେଥେ, ଆପନା ଲୁକେ ପେନ୍ଦି କାଟସନ୍ ତାବଲି ଟଙ୍ଗିଆ ଚୁଟେ। ସାଙ୍ଗେ ଇଛେନ୍ ଥିତ ବଏଲେ ଦେଖତ ତମର ଆଖି, ନୂଆ ନର୍ଜା ପାଉଲି ଉଠି କହେସି ହସି ହସି। କାହାକେ ନାଇଁ ଡରି, ଚୋର ଚୋର ଲେଖସୁଁ ଆମେ ଅବଗା ସମ୍ବଲପୁରୀ। ନାଇଁ ହୁଏନ ମଟ୍, ଝାଏଁ ଝାଏଁ ଝଟପଟ। ଦିନେ ଦିନେ ତ ତମର ଭେଟଲା ସବନ ଘଟିଯିବା ସତେ ସତ୍। ବାସ୍, ମା ଠାନେ ଏତ୍କିନ ଅରଦଲି, ମୋର୍ ମନ ଭିତରେ ଫୁଟଲା ଫୁଲଟେ ଦେଉଛେଁ ଶ୍ରଦ୍ଧାଞ୍ଜଲି। ଆପଣମାନେ ସଭେ ଜାଣସନ୍, ସମ୍ବଲପୁରୀ ସାହିତ୍ୟର ସ୍ରଷ୍ଟା ବାଟ କଡ଼ୁଆଲ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାରଙ୍କର ଘର ଆଜି ବି ସମ୍ବଲପୁରନେ ଜରାଜୀର୍ଣ୍ଣ ଅବସ୍ଥାନେ ପଡ଼ି ରହିଛେ, ଯେନ୍ ଘରେ ସିଏ ସମ୍ବଲପୁରୀ ସାହିତ୍ୟ ରଚନା କରିଥିଲେ। ଆଶା ଅଛେ ସରକାର ସେ ପ୍ରତି ଦୃଷ୍ଟି ଦେବେ ଆଉ ଉଦ୍ଧାର କରବେ। ଆସବାକେ ଯାଉଛେ ଅଗଷ୍ଟ 1 ତାରିଖ, ଆମର୍ ସମ୍ବଲପୁରୀ ଦିନ। ମାଟିର୍ କବି, ସମ୍ବଲପୁରୀ ଭାଷା ସାହିତ୍ୟର ଜନକ ଗୁରୁ ଶ୍ରୀ ସତ୍ୟନାରାୟଣ ବହିଦାର ଆଜ୍ଞାଙ୍କର ଜନ୍ମଦିନ। ଆପଣମାନେ ତାଙ୍କର ଜନ୍ମଦିନ ସମ୍ବଲପୁରୀ ଦିନ ମନାବାର୍ ଲାଗି କେତେ ଉତ୍ସାହିତ ଅଛନ୍, ଆମର୍ କମେଣ୍ଟ ବକ୍ସରେ ନିଜର ମତାମତ ଦେବେ। ଆଉ ଭିଡ଼ିଓଟା ଭଲ୍ ଲାଗିଥିଲେ ନିଜର ସାଙ୍ଗସାଥିମାନକୁ ବି ପଠେଇ ଦେବେ, ଯାହାଦ୍ୱାରା ଆମର୍ ଭାଷାର, ଆମର୍ ଇ ମାଟିର୍ କଲା ସାହିତ୍ୟର ଜନକଙ୍କର ବିଷୟନେ ସଭେ ଜାନିପାରବେ। ଆଉ ଗୋଟେ ନୂଆ ଏପିସୋଡ଼ରେ ଦେଖା ହେବା। ନମସ୍କାର, ଜୟ ମା ସମଲେଇ।